ଜୁହାର। ଆର୍ କେନ୍ତା ଅଛ ଭାଇ? ଭଲ୍ ଅଛ କେଁ? ଆପଣମାନେ ଭଲ୍ ଥିବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ। ସବୁଦିନ ଏନ୍ତା ଭଲ୍ ହେଇକି ଆର୍ ସପୋର୍ଟ କରୁଥାନ୍। ଆଜିର୍କା ଆପଣମାନଙ୍କର୍ ଲାଗି ଫେର୍ ଗୁଟେ ନୂଆ ଦମଦାର ଭିଡିଓ ନେଇକରି ଆଇଛେଁ। ଭିଡିଓଟା ଇମାନଙ୍କର୍ ଉପରେ ଆନିକରି ଆଇଛେଁ। ଚାଲୁନ୍ ଦେଖମା ଆର୍ ଭିଡିଓକେ ଲାଷ୍ଟ ତକ୍ ଦେଖମା। ଭିଡିଓକେ ଯେନ୍ ମାନେ ବି ଦେଖୁଛ ଭାଇ, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ଆର୍ ଯେନ୍ ମାନେ ପହଲା ହେଇକରି ମୋର୍ ଚ୍ୟାନେଲ୍କେ ଆଇଛନ୍ ଭାଇ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖିଥିବେ। ଚାଲୁନ୍ ଷ୍ଟାର୍ଟ କର୍ମା ଭିଡିଓଟା। तो चलिए शुरू करते हैं। ଏ ମା ଗୋ! ଇ ବୁଆ, କାଁ ହେଲା ଗୋ ବହୁ? କାଣା ଛିଙ୍ଗଲି କରି ଚାବି ଦେଲା କେଁ? ହେଡ଼େ ରେ ସେ ଡେଗି କରି ରଡୁଛ ଯେ। ମୋର୍ ଛାତି ବରକସ୍ ଲାଗୁଛେ, ଟାନ୍ ଟାନ୍ ଲାଗୁଛେ, ବେଲ୍ ବାଗି ଲାଗୁଛେ, ଲୁହା ବାଗି ଲାଗୁଛେ ବୁଆ ଗୋ। କାଁ ବଏଲ ବହୁ? ଛାତି ଟାନ୍ ଲାଗୁଛେ, ବେଲ୍ ବାଗି ଲାଗୁଛେ, ଲୁହା ବାଗି ଲାଗୁଛେ। ତମକୁ ଯେତେ ମନା କଲେ ମାଂସ କେଁ, ରାତିରେ ଜହ ପ୍ରେସର ନି ପକାବ, ମାର୍ ନି ଦେବ ବଏଲେ, ସବୁ ମାର୍ ପଡ଼ିଛେ, ହେ ଜାଗାରେ ତମର ଛାତି ଟାନ୍ ଟାନ୍ ଲାଗୁଛେ, ଜାନଲ? ମୋର୍ ମକର ରାଣୀକେ କହିଥିଲି ମହୁଲ ଗଛ୍ ତଲେ ଭେଟ୍ ପଡ଼ମୁ ବଲିକରି, ନି ତ ଆଏଲା ମକର। କାଁ ବଏଲ, ତମର ମକରର୍ ସାଙ୍ଗେ ଭେଟ୍ ପଡ଼ବାର୍ ଲାଗି ଡଖେଇଥିଲ ଯେ କାଏଁ ଦିନର୍ ଲାଗି ଡଖେଇଥିଲ, ଟିକେ କହ ତ ଗୋ ବହୁ, ଟିକେ ଶୁନସି। କାଣା ଖପା ଖପ୍ ଘପା ଘପ୍ ଲାଗି କେଁ? କି କାଣା ଟାନ୍ ଟାନ୍ ହେଇଛେ, ବେଲ୍ ବେଲ୍ ବାଗିର୍ ହେଇଛେ ଯେ, ଫୁଲିଛେ, ଲୁହା ବାଗିର୍ ହେଇଛେ ବୁଝେ କି, ସେଟା ଚେକ୍ କରବାର୍ ଲାଗି ଡାକିଛ? ଆରେ ବାବା, ବାବା! ଦେଖ ବୋଲୁଛ ବଏଲେ, ତମର ସବୁ କପଡ଼ାକେ ଖୁଲ, ଉତାରି ଦିଅ, ଦେଖିଦେମି କେନ୍ତା ହେଇଛେ ଯେ। ଇ ବୁଆ, ତମେ କେନ୍ତା କଥା କହେସ ଇଟା? ଖୁଲି ଦେ ଯେ ଦେଖିଦେମି ବୋଲସ। କାଣା ମେସିନ୍ ପକେଇକରି ଦେଖବ କି ହାତ ମାରିକରି ଦେଖବ ହୋ? ମତେ ତ ଯାହା ଜଣା ପଡୁଛେ ଯେ ଇଟା କାଁ ହେଲା ଯେ ବଏଲେ ଫୁଲି ଯାଇଛେ, ବେଲ୍ ଏଡ଼େ ହେଇଛେ, ପଖଣ୍ଡ ଏନ୍ତା ଲୁହା ବାଗିର୍ ଟାନ୍ କରୁଛେ ବଏଲେ ମେସିନ୍ ନି ପକାଲେ କେନ୍ତା କରି ଜାନବ? କି ହାତ ମାରିକରି ଟାମଡ଼ି ଟାମଡ଼ି ଭେଲ୍ ଚେକ୍ କରବ କେଁ? ମତେ ଯାହା ଜଣା ପଡୁଛେ ମେସିନ୍ ପକାବ। वाह दीदी, वाह दीदी। नहीं, नहीं। दीदी, वाह दीदी। What is this? दीदी। ଇଟା କାଁ କରୁଛ, କାଁ କରୁଛ? ଏ ବହୁ ଏ, ନି ଖୁଲ, ବନ୍ଦ କର, ବନ୍ଦ କର। ସବୁ ତମର ଇଜ୍ଜତ ମହତକେ ଦେଲନ ସାରି ଯେ। ଖେଇଦେଲ, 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 ସବୁ ଡାଇରେକ୍ଟ ଖୁଲି ଦେଉଛ। ଟିକେ ଧୈର୍ଯ୍ୟ ଧର, କହେଲା ପରେ ଭିଲ୍ କେନ୍ତା ନି ମାନ। ନି ଖୁଲ, ଟିକେ ଦମ୍ ଧର। କାଁ ଓଷୋ କଷା ମାନେ ଜାନିଛ ବେଲେ କହ। ଓଷୋ କଷା ମୁଇଁ ନି ଜାନି। ଇଥରର୍ ସର୍ବଜ୍ଞ ନି ସେ, ମୁଇଁ ସର୍ଜରୀ ନାଇଁ ସେ କି ଡାକ୍ତର ନାଇଁ ସେ ମକର, ବୁଝଲ? ଇଟା ଆମରଟା ଏନ୍ତାଟେ। ଶୁନ ତ ମୋର୍ ବହୁର ଏରା ମକର, ମୁଇଁ ଉଷୋ କଷା ନି ଜାନି ବଏଲେ ହେବା କେଁ? ମୋର୍ ବହୁରଟା କେଡ଼େ ସେ ଫୁଲିଛେ ଟିକେ ଦେଖ। ଆର୍ ମୁଇଁ ଡାକ୍ତର ନି ସେ କି ସର୍ଜରୀ ନି ସେ ବଏଲେ ହେବା? ଏ ସାଇଡ୍ ସାଇଡ୍‌କେ ପଖଣ୍ଡ ଢିପ୍‌ର ମଝା ସେନ୍ ଟିକେ ମେସିନ୍ ଟିକେ ପକ ଯେ, ମାଡ଼ ଖେଇକି ଫୁଲିଛେ କି କେନ୍ ହିସାବେ ଫୁଲିଛେ ଯେ, ତାପରେ ସିନା ଜାନବ, ହେଲେ ଜାନବ କେଁ? ମେସିନ୍ ଟିକେ ପକ ନୁ। समझ रहे हो? समझ रहे हो आप? समझ रहे हो? ଭେଟ୍ ପଡ଼ିଛି, ଇଟା ସବୁ ମିଛ କଥା କହୁଛୁ। ତୁଇ ଖରାପ କାମ କରି ଯାଇଥିଲୁ, ତୁଇ ଅବସ୍ଥା ଥି ଅଛୁ, ତୁଇ ଅନ୍ୟାୟ କାମ କରି ଯାଇଥିଲୁ ନାଇଁ? ହେଁ? କେନ୍ତା କଥା କହେସୁ ବୋ ଦଦା, ମୋର୍ ବହୁ ଘରେ ଭେଟ୍ ପଡ଼ି ନାଇଁ ଯାଏ କି ଅନ୍ୟାୟ କାମ ଭିଲ୍ କରି ନାଇଁ ଯାଏ। ତୁଇ କେନ୍ ବତରେ ପିଟି ପୁଟା ହେଇଛୁ, ହାଫ୍ସି କେଚେଡ଼େ ହେଇଛୁ ଯେ, ଚିପି ଚୁପା ଦେଇଛୁ ଯେ, ସବୁ ଫୁଲି ଯାଇଛେ ପରେ, ସବୁ ବେଲ୍ ବାଗିର୍ ଲାଗୁଛେ, ଲୁହା ବାଗିର୍ ଲାଗୁଛେ, ବରକସ୍ ଲାଗୁଛେ ପରେ, ସବୁ ଫୁଲି ଯାଇଛେ ପରେ। ସେଟା ଦେଖେଇ ନେଇଥିଲେ ତାକର୍ ମକର ଠାନ୍‌କେ। ଆର୍ ତୁଇ କାଣା ଜାନବୁ, ପିଇ ଖେଇ ଦଉଛୁ, ଔଷଧ ମାର୍‌କେ ଚିପି ଚୁପା ଦଉଛୁ ଆର୍ ଶୁଇ ଦଉଛୁ। ମତେ କାଁ କରି ତୁମେ ଖିଜେଇ ଲାଗୁଛ ହୋ? ଗଲା 6 ମାସ୍ ହେଲାନ ତମକୁ କହି କହି ମୁଇଁ ଥକି ଗଲିନ, ଲେହେଟି ଗଲି ହେଲେ ନି ଦେଖବାର୍। ମୋର୍ ଦୁଃଖର୍ ସୁଖର୍ କଥା ତୁମେ ଜାନିଛ? ହେଁ? ପିଇବାର୍ ସୁରେ ଖାଲି ପିଉଛ, କେତେବେଲେ ହେଲେ ମାହେଜି ବୋଲି କହୁଛ କାଏଁ? सही पकड़े हैं। ଗଲା 6 ମାସ୍ ହେଲାନ ପରେ ତୋତେ କହି କହି ଥକି ଗଲେନ ପରେ ମୋର୍ ବହୁ ଘରେ, ତୁଇ ଲେହେଟି ନି ଦେଖବାର୍ କି ଡୁଙ୍ଗି ନି ଦେଖବାର୍ ପରେ ବୋ ଦଦା। ତାର୍ ମନର୍ କଥା, ବିଚରିର୍ ମନର୍ କଥା ତୁଇ ଜାନବୁ କେନ୍ତା ଲାଗୁଛେ ଯେ? ମତେ ମୁଇଁ ଯାହା ଦେଖୁଛେଁ ଯେ ମୁଇଁ ସିନା ଜାନମି, ଯେନ୍ କିସମେ ଫୁଲିଛେ ଯେ ଦୁଇଟା ଛୁଆ ଭୁକେ ନି ମରନ୍ ବାଗିର୍ ଲାଗଲାନ ମତେ। ତୁଇ କେନ୍ ବତରେ ଏନ୍ତା କାମ୍ କରିଦେଲୁ ଯେ ମୁଇଁ ଭାବି ନି ପାରବାର୍ ପରେ। ହଁ ଭାଇ, ମୋର୍ ଭିଡିଓଟା ଏତେ ଥିଲା। ଯେନ୍ ମାନେ ମୋର୍ ଭିଡିଓକେ ଦେଖୁଛନ୍, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ଆର୍ ଯେନ୍ ମାନେ ପହେଲା ହେଇକରି ମୋର୍ ଚ୍ୟାନେଲ୍ କେ ଆଇଛନ୍ ଭାଇ, ସବସ୍କ୍ରାଇବ୍ କରବାର୍ ନି ଭୁଲବେ। ଆର୍ ଯଦି ଭୁଲ ଭାଲ ଥିବା ବୋଲେ କେନ ଭାଇ, ସାନ ଭାଇ ହିସାବେ ମାଫ କରବେ। ରହୁଛେଁ, ଜୁହାର।